ଆସ, ଆସ। କେନ୍ତି ଯିମା? ଇଆଡ଼େ ଯିମା କି ଇଆଡ଼େ ଯିମା? ହେ ଦି ଯିମା, ହେ ଦି। ହେ ଦି ଲୋକେସନ୍। ହଁ, ହଁ, ହେ ଦି। ତୁମେ ମାନେ କହ କା କେନ୍ତା ଯେ, ନା ତ ହେନେ ଚଲ, ହେନେ ଚଲ, ହେନେ ଭଲ, ଆସ, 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 ଜାଗାଟା ଭଲ ଅଛି, ଆସ। ଥକା ଲାଗଲାନ ୟାର। ବସ, ବସ ଟିକେ। ଆଉ ହେଲେ ବି ବନେ। ନା, ଉସି ପାର୍କ ଯିମା ଆମେ। ଗୋଡ଼ ଦୁଖେଇଯିବା, ଚାଲି ଚାଲି କେତେ ଚାଲମା ଆଉ? ଟିକେ ବସି 5 ମିନିଟ୍। ହେ ଜଙ୍ଗଲ ଅଛେ, ହେ ଜଙ୍ଗଲ ଥି ଗୁଟେ ଲାଗିକରି ନଏଦଟେ ଅଛେ। ହେ ନଏଦର ଆର ପାର୍କେ ଯିବାର୍ ଲାଗି ଲୋକରା ଡରସନ୍। କିଛି, କିଛି, ଆରେ, କାଁ ହଉଛେ କେନେ, ବୁଲିକ୍ ତ ଆଇଛୁଁ, ସହଜେ ନା ବୁଲିକ୍ ଯିମା, ଏନ୍ତା। ଆରେ, ନି ଶୁଣିଥିଲି ନା, ଦୁଇ ଲୋକ୍ ମରି ଯାଇଥିଲେ। ଜାଣିଛୁ କି ନି, ଆମର ଇଟା ଗୁଟେ ଡରହାଟେ, ହେନ୍ତା ନି କହ, ନି ଯାଏ। ନି କହ, ନି କହ, ମୁଇଁ ନି ଯାଏ, ବୁଝଲୁ ତ, ମୋକେ ଭୂତ ବୋଇଲେ ବହୁତ ଡର ଲାଗେ। କିଛି ନି ହବ, କିଛି ନି ହବ। ହେ ନେ, ବତକ ଥିଲା, ଶୁଣିଛେ ସେ। ତୁଇ ତ ଡରହାଟ ହବୁ। ତୁଇ ତ କାଁ, କେନ୍ କିଏ ବତକ ଥିଲା? ଶୁଣଲୁ ଆମେ ସବେ, ତ ମୁଇଁ ଏତେ ବିଶ୍ୱାସ ନି କରୁଥି। ଶୁନ, ଯିମା ବେଲେ ହିଆଡ଼େ। ଡରସି ନା ବୋଇ ତାପ ନେବୁ। କାଁ ହେଲା, ଆମେ ସବେ ଅଛୁ ପରେ, ହେନ୍ତାକୁ ବିଶ୍ୱାସ କରଲେ ହେବା? ଯିମା ଆବୁ, କିଛି ନି ହେ, କାଣା ରହେବା କେନେ? ଭୂତ ପ୍ରେତ ଅଛି, କିଏ ଥିସି ବା ଏଥର? ହେଁ? ଇଟା ଗୁଟେ ଡରହାଟେ ବୁଝେ, କେନ୍ତା କରବୁ, ଇଟାକେ କହ ତ? ଭାଇ, ମତେ ବହୁତ ଡର ଲାଗ୍ସି ବାବୁ। ଇଟାକେ ନି ଆନବାର ଥିଲା ବୋ। କାଁ କରବୁ, ହଟ୍ କରସି ନା, ସବୁବେଲେ ନି ଗଲେ ନି ହେ, ଏନ୍ତା କରେ। ଜିଦିଆ ନି ହେବ କହେସି ହେଥିର୍ କାଜେ। ଭାଇ, ଯିମୁ ଯିମୁ କହେସ, ଫେର୍ କାଇଁ ଡରସୁ ଏଟା? ମଝି ଦରାତି। ଶୁନିଛେ, ଚନ୍ଦନ ଶୁନିଛେ ଦେଖ, ନି ଡରବାର। କିଛି ନି ହେବ, ଯୋଉ। ଲେ ଆମେ ହେନ୍ତା ସାଙ୍ଗସାଥି ହେଇକରି ହେଟା ମଜାକ ମଜାକ ଥି ଯାଉଁ, କାଁ ହେବ ହେନ୍ତା କହିଲୁ। ଆଉ ହେଦି ଭାଗଲୁ ନଏଦର ଆର ପାର। କେତେ ଆସୁଛ? ଏ। ଯେନ୍ତା ଆମେ ସବେ ମାନେ ନଏଦ୍ ପାର୍ ହେଲୁଁ କି ଆମକୁ ଲାଗଲା କି ଆମର୍ ପଛ୍ କିଏ ଗୁଟେ ଅଛେ, କିଏ ଗୁଟେ ଅଛେ। କହ କେତେ ଯିମା? ହିଆଡ଼େ ଯୋଉ, ହିଆଡ଼େ ଅଛି, ତ ସେ ଆଟେ। ଯା, ଯା, ଭଲ୍ ଜାଗା ଥିବା। ଭଲ୍ ଜାଗା ଅଛି, ଯୋଉ। ଚଲ୍, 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 ଚଲ୍। ଏନେ ବସଲେ ଠିକ୍ ହେବା ନା? ନା, ବସ। ନା, ମତେ ଡର ଡର ଲାଗଲା ନା, ଓ ସେ ମନା କରିଥିଲା, ଫିର୍ ପଲେଇ ଆସଲା ଦିଦି। କାଏଁଥି ଡରବୁ ତୁତେ, ହେଁ? ମନା କରିଥିଲେ ବୋ ସେ, ହେଥିଲାଗି। ଆଚ୍ଛା, କାଁ ହେବା ବୋ? ଥିମା ଏଖେନ୍ ପଲାମା ସେନୁ ପଛେ ଟିକେ ବେର୍ ବାଦ୍। ଠିକ୍ କହୁଥିଲା କେଁ? ଏନେ ଆସଲା ବେଲେ ନଏଦ୍ କ୍ରସ୍ କରୁଥିଲା ବେଲେ କିଛି ସାଉଣ୍ଡ ହେଲା, ଶୁନଲୁ କେଁ? ନି, କିଛି ବି ତ ନାଇଁ ଶୁନଲି। କିଛି ନାଇଁ ଶୁନଲି? ୟାର ମୁଇଁ ଅଟକିଥିଲି ଏନେ, ଆଉ ଦେଖିଲି କାଣା ଆଉଛେ ବୋଲିକରି, ସାଉଣ୍ଡ ହେଲା ଏନେ। ବେଲେ? ବେଲେ ପଲାମା କି ଭୁଜି କରମା? ସିଧା ଜଙ୍ଗଲ ଦି ବଢ଼ି ଚାଲନୁ। ଟିକେ ବୁଲି ବୁଲା କରି ଆମୁ, ବେଲବୁଡ଼ା କଥା ଥିଲେ ଆମୁ ଭାବନୁ। ବୁଲି ବୁଲା ଗଲୁ। ରେଷ୍ଟ କରି। ରେଷ୍ଟ। ମୁଇଁ ଅଛେଁ ଏନେ ବସିଛେଁ। ଆମେ ତମେ ଟିକେ ଶୁଇଗଲେ ଶୁଇଯାଅ। ଦେ ଦେ। ସେ ପଡ଼ିଲୁ ଯିବୁ। ଉଠ, ଉଠ। ରେ। ଉଠ, ଉଠ, ବ୍ଲଡ ରେ, ବ୍ଲଡ। ଲିପୁ!